ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଆଜି ଭିଡିଓରେ ଜାନମା ଯେ ଯଦି ଆପଣମାନଙ୍କର ପାଖେ ଯଦି ବ୍ୟାଟେରୀ ଡ୍ରମ୍ ବା ସ୍ପ୍ରେ ଡ୍ରମ୍ ଯଦି ଅଛେ, ଚାର୍ଜର ଡ୍ରମ୍ ବୋଇଲେ ଆପଣମାନେ କେନ୍ତା କରି ଲାଇଟ୍ ସିଷ୍ଟମ୍ କରିପାରବେ ଆଉ ଆପଣମାନେ କେନ୍ତା କରି ଲାଇନ୍ ଗଲେ ଆପଣଙ୍କର ଘରେ ଯେନ୍ଟାକି ବଲ୍ବ ଜଲେଇ ପାରବେ, ସେ ବିଷୟରେ ଯେନ୍ଟା କଥା ହେମା। ଆପଣମାନେ ଯଦି ଡ୍ରମ୍ କିଣବାକେ ଚାହୁଁଛନ୍ ବୋଇଲେ ଯେନ୍ଟାକି ଆପଣମାନେ ଆମର୍ ଅନଲାଇନ୍ ମାଧ୍ୟମରେ ଯେନ୍ଟାକି ଆପଣମାନେ କିଣିପାରବେ ଓ କମ୍ ରେଟ୍ରେ ବା କମ୍ ଦରଦାମରେ ଯେନ୍ଟାକି ଆପଣମାନେ ପାଇପାରବେ। ଯଦି ଆପଣମାନେ କିଣବାକେ ଚାହୁଁଛନ୍, ଆମର କମେଣ୍ଟ ମାଧ୍ୟମରେ ଜଣାବେ। ଯେନ୍ଟାକି ନେପଚୁନ୍ କମ୍ପାନୀର ଇଟା ଯେନ୍ଟାକି 12 ଭୋଲ୍ଟର ବ୍ୟାଟେରୀ ଲାଗିଛେ ଓ 12 ଭୋଲ୍ଟର ସ୍ପ୍ରେ ଡ୍ରମ୍। ଯଦି ଆପଣମାନେ ଇନେ ଯଦି କଥା ହେମା ବୋଇଲେ ଗୁଟେ ଡ୍ରମ୍କେ ଆପଣମାନେ ଯଦି ଚାର୍ଜ କରବେ ବୋଇଲେ ଥରେକେ ଯେନ୍ଟାକି ଆପଣମାନେ ଚାର୍ଜ କଲେ 20 ଡ୍ରମ୍ ପର୍ଯ୍ୟନ୍ତ ଯେନ୍ଟାକି ଔଷଧ ଯେନ୍ଟାକି ସ୍ପ୍ରେ କରିପାରବେ ବା କୀଟନାଶକ ଯେନ୍ଟାକି ସ୍ପ୍ରେ କରିପାରବେ। ଦେଖିପାରୁଥିବେ ଯେନ୍ଟାକି ଆପଣମାନେ ଇନେ ଯେନ୍ ଭଲ୍ ଚାଦର ଲାଗିଛେ, ଇଟା ଯେନ୍ଟାକି ଆମେ ଯଦି ଦେଖମା ବୋଇଲେ 20 ଲିଟରର ପାନି ଯେନ୍ଟାକି ଖାଉଛେ, 20 ଲିଟର ପର୍ଯ୍ୟନ୍ତ ଯେନ୍ଟାକି ଆପଣମାନେ ଯଦି ଫୁଲ୍ ପାନି ଭରବେ, ଫୁଲ୍ ଟାଙ୍କି ପାନି ଭରବେ ବୋଇଲେ, ଫୁଲ୍ ଟାଙ୍କି ଭରଲେ ଯେନ୍ଟାକି 20 ଲିଟର ପାନି ଖାଉଛେ ଓ ସେଇ ହିସାବେ ଯେନ୍ଟାକି ଆପଣମାନେ ଔଷଧ ପକେଇ କରି ଯେନ୍ଟାକି ସ୍ପ୍ରେ କରିପାରବେ। ଯଦି ଆମେ ଦେଖମା ବୋଇଲେ ଇନାନେ ଆମେ କେନ୍ତା କରି ବଲ୍ବ ସିଷ୍ଟମ୍ କରିପାରମା ଓ କେନ୍ତା କରି ଆମେ ବଲ୍ବ ଜଲାବାର ଲାଗି ହେଲେ ଯଦି ଆମେ ଦେଖମା ବୋଇଲେ ଯେନ୍ଟାକି ଆପଣମାନକେ ଯେନ୍ କେବୁଲ ଲାଗୁଛେ, ଯେନ୍ଟାକି ଆପଣମାନେ ଚାର୍ଜିଂ କେବୁଲ ବା ଚାର୍ଜିଂର ଯେନ୍ଟା ପଏଣ୍ଟ ଦେଇଛେ, ଚାର୍ଜିଂ ପଏଣ୍ଟରେ ଏଖା ଆପଣମାନେ ଯେନ୍ଟାକି ଫିଟିଂ କରିପାରବେ ଓ ସେଇ ହିସାବେ ଯେନ୍ଟାକି ଆପଣମାନେ ବଲ୍ବ ଜଲେଇ ପାରବେ। ଯଦି ଆମେ ଦେଖମା ତାର ଖର୍ଚ୍ଚା ହିସାବେ ବୋଇଲେ ଯେନ୍ଟାକି ଆପଣମାନକେ ଛୋଟ ପିନ୍ଟେ ଦରକାର ଓ କେବୁଲ ଯେନ୍ଟାକି 1 ମିଟର ହେଲେ ବି ଯେନ୍ଟାକି ହେବା ଓ ସେ ଭିତରେ ଆପଣମାନେ ଯେନ୍ଟାକି 50 ଟଙ୍କିଆ କିମ୍ବା 100 ଟଙ୍କିଆ ଯେନ୍ଟାକି 10 ୱାଟ୍ର ଯେନ୍ ବଲ୍ବ ମିଲୁଛେ, ଏଇଟା ଯେନ୍ଟାକି ଆମେ ଯଦି କଥା ହେମା ବୋଇଲେ ଇ ବ୍ୟାଟେରୀ ଯେନ୍ଟାକି 12 ଭୋଲ୍ଟର ବ୍ୟାଟେରୀ, ଆପଣମାନେ ଗୁଟେ ଦିନ ପର୍ଯ୍ୟନ୍ତ ଯେନ୍ଟାକି 12 ଘଣ୍ଟା ପର୍ଯ୍ୟନ୍ତ ଯେନ୍ଟାକି ବଲ୍ବ ଜଲାଲେ ବି ଆପଣଙ୍କର ଚାର୍ଜ ଯେନ୍ଟାକି ନାଇଁ ସରେ। 12 ଭୋଲ୍ଟର ଯଦି ବ୍ୟାଟେରୀ ଅଛେ, ସେଥିର୍ ଲାଗି ଆପଣମାନକେ 10 ୱାଟ୍ର ଯେନ୍ଟାକି ବଲ୍ବ ଦରକାର ଓ 10 ୱାଟ୍ ବଲ୍ବରେ ଆପଣମାନେ ଯେନ୍ଟାକି ଇ ବ୍ୟାଟେରୀ ସାହାଯ୍ୟରେ ଆପଣମାନେ ବଲ୍ବ ଜାଲି ପାରବେ, ଯେନ୍ଟାକି 12 ଘଣ୍ଟା ପର୍ଯ୍ୟନ୍ତ ଯେନ୍ଟାକି ଚଲବା। ଆମେ ଦେଖମା ବୋଇଲେ ବେଶୀରୁ ବେଶୀ ହେଲେ ଆପଣମାନକେ 100ରୁ 150 ଟଙ୍କା ଯେନ୍ଟାକି ଖର୍ଚ୍ଚା ହେବା। ଯଦି ଆପଣମାନଙ୍କର ବିଦ୍ୟୁତ ଚାଲିଗଲା କିମ୍ବା ଲାଇନ୍ ଚାଲିଗଲା ବୋଇଲେ, ଲାଇନ୍ ଗଲେ ବି ଯେନ୍ଟାକି ଆପଣମାନେ ଯଦି କରେଣ୍ଟ ଯାଉଛେ, କରେଣ୍ଟ ଗଲେ ବି ଯେନ୍ଟାକି ଆପଣମାନେ ଇ ବଲ୍ବଟା ଜାଲି ପାରବେ। ଯଦି ଆପଣମାନକେ ଦରକାର ଅଛେ ବୋଇଲେ, ଇ ଡ୍ରମ୍ ଯଦି ଆପଣମାନକେ ବି ଦରକାର ଅଛେ ବୋଇଲେ, ଆପଣମାନେ ଗୁଟେ ଡ୍ରମ୍କେ, ଇ ବ୍ୟାଟେରୀ ଡ୍ରମ୍କେ ଯେନ୍ଟାକି ଆପଣମାନେ 2300 ଟଙ୍କାରେ ପାଇପାରବେ, ଯେନ୍ଟାକି ଆପଣଙ୍କର ଘରକେ ବି ପହଞ୍ଚି ଯିବା। ଯେନ୍ଟାକି କମେଣ୍ଟ ମାଧ୍ୟମରେ ଯଦି ଜଣାବେ ବୋଇଲେ, ଆପଣମାନଙ୍କର ଯଦି କଳାହାଣ୍ଡି ଡିଷ୍ଟ୍ରିକ୍ଟ ହେଇଥିବା ଅଛେ, ଆମେ ଯଦି କଳାହାଣ୍ଡି ଡିଷ୍ଟ୍ରିକ୍ଟ ଭିତରେ ହିଁ ଯଦି କମେଣ୍ଟ କରବେ ବୋଇଲେ ଆପଣମାନେ ଇ ଡ୍ରମ୍ଟା ପାଇପାରବେ। ଆଉ ଅନ୍ୟ କିଛି ଡିଷ୍ଟ୍ରିକ୍ଟ ହେଲେ ଯେନ୍ଟାକି ଆପଣମାନେ ପାଇ ନାଇଁ ପାରନ୍। ଜରୁର ଆପଣମାନେ ଯଦି ଦରକାର ଅଛେ, ଜରୁର କମେଣ୍ଟ ମାଧ୍ୟମରେ ଜଣାବେ। ଓ ଆପଣମାନେ କେନ୍ତା ହିସାବେ ତିଆରି କରବେ ତ ଆପଣମାନେ ଜାଣିପାରଲେ। ଯଦି ଆମର ଚ୍ୟାନେଲ୍କେ ଆପଣମାନେ ଭଲ୍ ଲାଗୁଛେ, ଜରୁର କମେଣ୍ଟ, ସେୟାର, ଲାଇକ୍ କରବେ।